ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ଆଜି ଗୁଟେ ବାନ୍ଧ ଡିଜାଇନଟେ ଦେଖୁନ୍, ନୂଆ ଡିଜାଇନଟେ। ଇଟା ହଉଛେ ମୁହୁକମ୍। ଆଉ ଇଟା ହଉଛେ ତାର୍ ଗ୍ରାଫ୍, ଇଟା ହଉଛେ ତାର୍ ଗ୍ରାଫ୍। ଆଉ ଇଟା ମୁଇଁ ଇ ଡିଜାଇନ୍ ଯେନ୍ତା ଅଛେ, ମୁଇଁ ସବୁ ନାପି ନାପିକିରି କେନୁ କେତେ ଦୂର୍ ତକ୍ କେତେ କେତେ କାଣା ଅଛେ, କେତେ ଇଞ୍ଚ, କେତେ ସେଣ୍ଟିମିଟର୍ ଲେଖା ଅଛେ। ମୁଇଁ ପହେଲା ଇଥିର୍ ଫର୍ମାଟାକେ ସୂତାରେ ଯେନ୍ କମ୍ ଏନ୍ତା ମଡ଼ା ହେଇଛେ, ଆଉ ଇ ସୂତାରେ ଏନ୍ତା ମଡ଼ା ହେଇଛେ ଦେଖୁନ୍। ମୁଇଁ ପହେଲା ସେନୁ ଇଥିର୍ ଡିଜାଇନଟାକେ ମୁଇଁ ଫର୍ମାକେ ଇନ ବନେଇଦେସି ଚିହ୍ନାରେ, ସ୍କେଲ୍ରେ ନାପି ନାପିକିରି କେନ୍ଟା କେତେ ସେଣ୍ଟିମିଟର୍, କେନ୍ଟା କେତେ ଇଞ୍ଚ ଲେଖା ଅଛେ। ଆଉ ଗୋଡ଼୍, ମୁଡ଼୍, ତାର୍ ପିଠିର୍ ଡିଜାଇନ୍, ତାର୍ ମୁହୁଁ, ତାର୍ ଆଖି, ତାର୍ ସବୁ ଯାହା ବି ଅଛେ, କେତେ କାରିରେ ଉତିରବା, କେତେ ଗଏଣ୍ଡରେ ଉତିରବା, ମୁଇଁ ସେଟା ଗ୍ରାଫ୍ରଟା ପହଲା ସୂତାରେ ଏନ୍ତା ଫର୍ମା ଉତରେଇ ଦେସି। ତାର୍ ପରେ ଇଟା ଆମର୍ ବଏକଟା, ଇଟା ଆମର୍ 30 ନମ୍ବରର ବଏକଟା। ଇ ବଏକଟାରେ ତାର୍ ପରେ ଇଟା ମୁଇଁ ଆର୍ କିଛି ନପା ଜୁଖାର୍ କିଛି କରା ନା ପଡ଼େ, ମୁଇଁ ନାପି ଜୁଖିକିରି ପୁରା ଫର୍ମା ଉତରେଇ ଦେଇଛେଁ। ଆଉ ତାର୍ ପରେ ମୁଇଁ ଏଥର ବାନ୍ଧତେଲ୍ ଯିମି। ଆଉ ଇଟା ଗୁଟେ ନୂଆ ଡିଜାଇନଟେ, ଇଟା ଗୁଟେ ମୁହୁଁ ବାନ୍ଧ ଏ, ସମ୍ବଲପୁରୀ ଶାଢ଼ୀର ମୁହୁଁ ବାନ୍ଧ ଡିଜାଇନଟେ ଇଟା। ଆଉ ଇଟା ମୁହୁଁରେ ବଡ଼୍, ତାର୍ ମାନେ ମୁହୁଁରେ ଛୋଟ୍ ବଡ଼୍, ଛୋଟ୍ ବଡ଼୍ କରି ଡିଜାଇନ୍ କରିକିରି ମୁହୁଁଟେ ତାର୍ ମାନେ କମ୍ପ୍ଲିଟ୍ କରସନ୍। ଇଟା ତାର୍ ମଝିରେ ପଡ଼ବା ଇ ଡିଜାଇନଟା। ଏନ୍ତା ଲାଇନ୍ ହେଇକିରି ଇଟା ହାତୀ ମାନେ ବନ୍ଧା ହେଇଛେ। ଆଉ ଇଟା ଏନ୍ତା ଉପରେ ଏନ୍ତା ଝାଲେର୍ ମାନେ ଇଟା ହେତେଲ୍ ଯିବା। ଇଟା ଦେଖୁନ୍, ଝାଲେର୍ଟେ ମୁଇଁ ଡିଜାଇନ୍ ଅଲରେଡ଼ି କରିଦେଇଛେଁ। ଆଉ ଇଟା ହେନ୍ତା ହେତେଲ୍ ଯିବା। ପହଲା ଇଟାକେ ମୁଇଁ ବାନ୍ଧି ଦଉଛେଁ। ତାର୍ ପରେ ଇ ଝାଲେର୍ ଡିଜାଇନ୍ ମାନେ ଯେନ୍ଥିର୍ ସୁତ୍ରେ ସେଟା ଇନ ଖାଲି 3 ଇଞ୍ଚର ଗ୍ୟାପ୍ ମାନେ ପଡ଼ତେଲ୍ ଯିବା, ଆର୍ ବାକି ଇନ ମାନେ ଡିଜାଇନ୍ ହେତେଲ୍ ଯିବା। ଇନ ମାନକୁ ସବୁ ଏନ୍ତା କଟ୍ ମାନେ କରାହେଇଛେ। ଇଟା ଗୁଟେ ମୁହୁଁ ବାନ୍ଧ ଏ। ଆଉ ଡିଜାଇନଟା କେନ୍ତା ଲାଗୁଛେ ଯେ ଦେଖୁନ୍। ଆଉ ଗ୍ରାଫ୍ରେ ଦେଖୁଛନ୍ ଯେନ୍ତା, ଆମେ ବାନ୍ଧି ସାରିଲା ପରେ ଏଟା ଶାଢ଼ୀରେ ବୁନବେ। ଆଉ ଏଟା ହଉଛେ 5, 5.5 ଇଞ୍ଚ, 5 ଇଞ୍ଚ, 5 ଇଞ୍ଚ, 5.5 ଇଞ୍ଚର ଏଟା ଡିଜାଇନଟେ ପଡ଼ବା, ହେତ୍କି ଏଡ଼କି ଚଉଡ଼ାର। ଏଟା ବୁନି ଦେଲେ ଏଟା କାର୍କିଆ କମ୍ ଏ। ଆଉ କାହା କାହାକେ ସମ୍ବଲପୁରୀ ଡିଜାଇନର ଏନ୍ତା ଜୀବଜନ୍ତୁର ଡିଜାଇନ୍ ମାନେ ସମ୍ବଲପୁରୀ ଶାଢ଼ୀର୍ ଉପରେ କାହାକେ ଭଲ୍ ଲାଗ୍ସି ଯେ ମତେ କହେବେ ଆଉ କମେଣ୍ଟ କରବେ, କାହା କାହାକେ ଭଲ୍ ଲାଗ୍ସି। ଆର୍ ଇ ଡିଜାଇନଟା ଭଲ୍ ଲାଗୁଛେ କେଁ ଆପଣମାନଙ୍କୁ ମତେ ବତାବେ। ଆଉ ଏନ୍ତା ଡିଜାଇନ୍ ମାନେ ମୁଇଁ ବନାସି, ଫୁରସତ୍ ପାଇଲେ କି ସବୁ କାମ୍ ସାରିକିରି ଏନ୍ତା ଡିଜାଇନ୍ ମାନେ ମୁଇଁ ବନାସି। ଆଉ ମୋର୍ ବାପା ଇଟା ମତେ 12-13 ବରଷ୍ ହଉଥିଲା, ଆଉ 13 ବରଷ୍ ଆଡ଼କେ ହଉଥିଲା, ଆର୍ ମତେ ଇଟା ଟିକେ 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 କରି ବାନ୍ଧ ମାନେ ସବୁ ଶିଖେଇ ଦେଇଥିଲେ। ଆଉ ହେତ୍କି ଦିନୁ ମୁଇଁ ଇଟା ମୁଇଁ କରୁଛେଁ। ବିହା ହେଲା ପରେ ବି, ବିହା ହେଲା ପରେ ତ ଇ ଜିନିଷ୍ଟା ମତେ ତାର୍ ମାନେ ଇ ଜିନିଷ୍ରେ ହିଁ ମୁଇଁ କମଉଛେଁ ଆର୍ ଖାଉଛେଁ ବାଗିରଟା। ଆର୍ ଇଟା ହଉଛେ ମୋର୍ ମେନ୍ ଜିନିଷ୍। ଇଟା, ଇ ଜିନିଷ୍ରେ ମୁଇଁ ସବୁ କରିଛେଁ। ମୋର୍ ଘରର୍ ମତେ ତାର୍ ମାନେ ଯେନ୍ସି ବି ଅସୁବିଧା ପଡ଼ଲା, ଜାଣା ପଡ଼ଲା, ମୁଇଁ ଇନର୍ ଇ ବାନ୍ଧ ବାନ୍ଧିକିରି ଏନ୍ତା ସମ୍ବଲପୁରୀ ଡିଜାଇନ୍ର ବାନ୍ଧ ମାନେ ବେପାରୀ ମାନେ ଆନିଦେସନ୍। ଆଉ ଡିଜାଇନ୍ ମାନେ ମୁଇଁ ବନେଇ ବନେଇ ଦେଇଦେସି। ଆଗ ରଙ୍ଗ ବି କରିକିରି ଏନ୍ତା ଇଟାକେ ରଙ୍ଗ କରାହେବା। ରଙ୍ଗ କରା ହେଇ ସାରିଲା ପରେ ଇ ଡିଜାଇନ୍ ଇଟା ଇ ଗଣ୍ଠି ମାନେ ସବୁ ଖୁଲା ହେବା। ଯେନ୍ଟା ଖୁଲା ହେଇଯିବା, ତାର୍ ଭିତରେ ଧୂପ୍ ଗାର୍ ମାନେ ରହିଯିବା, ସେଟା ଡିଜାଇନ୍ ବନିଯିବା। ଆଉ ଏନ୍ତା ମୁଇଁ ସବୁ କରିକିରି ଦଉଥିଲି। ଆଉ ବେଲେ ଏକ୍ଲା ଟିକେ ମତେ ଭିଡ଼୍ ହେଇଗଲା, ବେଲେ ଏକ୍ଲା ଟିକେ ନାଇଁ ପାରନି। ଭୁଲିଆ କବାର୍, ଆମର୍ ମେହେର୍ ମାନଙ୍କର୍ କବାର୍, ସମସ୍ତେ ଟିକେ ଟିକେ ମିଶିକିରି କଲେ ଭିଡ଼୍ ନାଇଁ ପଡ଼େ, ଏକ୍ଲା କଲେ ଟିକେ ଭିଡ଼୍ ହେସି। ଆଉ ସେଥିର୍ ଲାଗି ମୁଇଁ ଖାଲି ବାନ୍ଧ ବାନ୍ଧିକି ଦେସି, ମୋର୍ ବୁତେ ଯେତ୍କି ହେବା। ଆଉ କେନ୍ତା ଲାଗ୍ଲା ଡିଜାଇନଟା ଯେ ମତେ କହେବେ। ଦେଖୁନ୍, ଏନ୍ତା ହାତୀ ମାନେ ଇଟା ପଡ଼ତିଲ୍ ଯିବା ଲାଇନ୍ ହେଇକିରି। ଇ ଡିଜାଇନଟା କେନ୍ତା ଲାଗଲା ଯେ ମତେ ବତାବେ, କହେବେ, କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଦେଖ୍ମି, ଆଉ ଏନ୍ତା ବଡ଼୍ ବଡ଼୍ ଡିଜାଇନ୍ ମାନେ, ବାନ୍ଧ ମାନେ ମୁଇଁ ଭିଡ଼ିଓ ମାନେ ବନାମି। ଯେନ୍ସି ବି ବାନ୍ଧ ବାନ୍ଧଲି ଭିଡ଼ିଓ ମାନେ ବନାତେ ଯିମି ଆର୍ ଆପଣମାନଙ୍କୁ ଦେମି। ଆଉ ସମ୍ବଲପୁରୀ ଡିଜାଇନ୍ର ଶାଢ଼ୀ କେ କେ ପିନ୍ଧସନ୍, କାହାକେ ଭଲ୍ ଲାଗ୍ସି, ମତେ କମେଣ୍ଟ କରିକିରି କହେବେ।